ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ଥିବେ। ଫ୍ରେଣ୍ଡସ୍ ମାନେ, ବହୁତ ଦିନର ବ୍ୟବଧାନ ପରେ ଆସିଯାଇଛେ ମୋର୍ ଭିଡ଼ିଓଟା। ବହୁତ ଲୋକ୍ ମାନେ ଭାବି ନେଇଥିଲେନ ଯେ ଏ ଚ୍ୟାନେଲ୍‌ଟା ବନ୍ଦ ହେଇଗଲାନ ବୋଲିକି। ତ ଦେଖମା ଯେ ପହଲା ସାମାନ କାଣା କାଣା ଆସିଛେ। ବହୁତ ସାରା ନୂଆ ନୂଆ କଲେକ୍ସନ୍‌ର ସାମାନ ଆସିଛେ। କାଁ କରି ଭିଡ଼ିଓ ନା ଆସୁथे ସେଟା ବି ଜଣାମି ଆପଣମାନଙ୍କୁ। ଇଟା ଆସିଯାଇଛେ ଏଡି ଷ୍ଟୋନ୍‌ର ହାର ମାନେ, ଯେନ୍ଟା କି ବହୁତ ସୁନ୍ଦର ସୁନ୍ଦର ସାଇନିଂ ବାଲା ନେକଲେସ୍। ମଝିରେ ଲାଗିଛେ ଗ୍ରୀନ୍ କଲର୍‌ର କ୍ରିଷ୍ଟାଲର ମତି, ସ୍କାଏ କଲର୍‌ର, ପିଙ୍କ କଲର୍‌ର ଦେଖୁଥିବେ ଆପଣମାନେ। ଆଉ ତାର୍ ସାଙ୍ଗେ ଆଉ କାଣା କାଣା ଆସିଛେ ବି ଦେଖମା। ବହୁତ ଦିନ ପରେ ଆପଣମାନଙ୍କ ସହ ଭେଟ ଘାଟ ହଉଛେ, ବହୁତ ଭଲ ଲାଗୁଛେ ଫ୍ରେଣ୍ଡସ୍ ମାନେ। କାଁ କରିପାରମି କହୁନ୍, ପୁତୁଲ ମାମା ଅଛେ, ମଝିରେ ମଝିରେ ଆସୁଛେ, ଦେଖୁଛନ୍, ଡିଷ୍ଟର୍ବ ବି କରୁଛେ, ଯେନ୍ଥିର୍ ଲାଗି କି ମୁଇଁ ଭିଡ଼ିଓ ମାନେ ଏଡିଟ୍ କରିକରି ସୁଟିଂ କରିକି କିଛି କରି ନା ପାରବା। ତ ଦେଖୁନ୍, ଇଟା ଆସିଛେ ରାନୀ ହାର। ଭଲସେ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେ, କିନ୍ତୁ କ୍ୟାମେରାରେ ବିଲକୁଲ ବି ଜଣା ନା ପଡ଼ବା। ଆଉ ଯେହେତୁ ଗୋଲ୍ଡେନ୍ କଲର୍, ହ୍ୱାଇଟ୍ ହ୍ୱାଇଟ୍ ଦେଖାଯାଉଛି। ତାରପରେ ଦେଖୁନ୍, ଇଟା ଆସିଛେ ଛୋଟିଆ ଛୋଟିଆ ନେକଲେସ୍, ଯେନ୍ଟା କି ଥରେ ଆଣିକରି ମୁଇଁ ବିକି ସାରିଲିନ, ବଢ଼ିଆ ବିକ୍ରି ହେଲା ଇନୁ, ଆଉ ବଢ଼ିଆ ସୁନ୍ଦର ରେଟ୍ ବି ହେ, ଆଉ ଏଇଟା କଲର୍ ଫେଡ୍ ବି ନା ହୁଏ। ତ ଦେଖୁନ୍, ପୁତୁଲ ମାମା ଆସିଗଲାନ, ମାନେ ବିଲକୁଲ କେନ୍ସି ଜାଗାରେ ଲୁକିକରି ଭଏସ୍ ଓଭରଟେ ଦେମି ବେଲେ ବି ନାଇଁ ହେବା। ତୁଇ କାହିଁ ଆସିଲୁ ଏବେକା? ବଡ଼ା କଷ୍ଟ ପୁତୁଲ ମାମାକେ ହଟାଲି ଫ୍ରେଣ୍ଡସ୍ ମାନେ। ତାରପରେ ଫେର୍ ଏଇଟା ମୁଇଁ ଭଏସ୍ ଓଭର ଦଉଛେ, ଲୁକିକରି ଧୀରେ ଧୀରେ ଦଉଛେ ଦେଖୁନ୍। ତ ଇ ନେକଲେସ୍‌ଟା ସମସ୍ତଙ୍କର ପସନ୍ଦ ଆସ୍ଲା, ଆଉ ସମସ୍ତେ ଫିର୍ ଅର୍ଡ଼ର ଦେଇଛନ୍। ହେଥିଲାଗି ଫିର୍ ମୁଇଁ ଗୁଟେ ବକ୍ସରେ ଚାର୍ ପିସ୍ ଯେହେତୁ ଥିସି, ତ ଗୁଟେ ବକ୍ସରେ ଧରିକରି ଆଇଛେ, ତିନିଟା ଡିଜାଇନ୍ ସେଥିରେ ଆଣିଛେ। ତାରପରେ ଦେଖୁନ୍, ଇଟା ଆସିଯାଇଛେ ଶାଢ଼ୀ ପିନ୍, ଯେନ୍ଟା କି ପୁରା ଏକଦମ୍ ଷ୍ଟୋନ୍ ଷ୍ଟୋନ୍‌ର କାମ ହେଇଛେ। ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଆସିଛେ। ଯେନ୍ଟା ନୂଆ ନୂଆ କଲେକ୍ସନ୍ ଆସିଛେ, ସେଟା ଖାଲି ସେୟାର କରି ଦଉଛେ ମୁଇଁ। ବହୁତ ଦିନ ହେଲା ସାମାନ ଆସିଗଲାନ, ଧୀରେ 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 କରି ମୁଇଁ ଦୁଇରୁ ତିନି ଥର ସାମାନ ବି ଆଣି ସାରିଲିନ, ବଟ୍ ମୁଇଁ ତାକେ ସେୟାର କରି ନାଇଁ ପାରୁଥାଇ। ଆଉ ତ ଇଟା ସେ ହାତର ମୁଦି ବି ତ ଅଛେ ଦେଖିଲେ, ଇଟା ଅଛେ ଗୁଡ଼ର ଝୁଟିଆ। ତ ଦେଖୁନ୍, ଏଦେ ଫେର୍ ଆସିଗଲାନ ପୁତୁଲ ମାମା। ଆଉ କାଣା ସୁଟିଂ ହଉଛେ, ସେ ଡୁଙ୍ଗୁଛେ ନ, ଆର୍ ଏନ୍ତା ଡିଷ୍ଟର୍ବ କରି ଚାଲିଛେ, ହେଥିଲାଗି ତାର୍ ମା ସିଆଡ଼େ ଲୁଚଉଛେ ଆର୍ ମୁଇଁ ଇଆଡ଼େ ଧୀରେ ଧୀରେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓକେ ଲାଇକ୍ କମେଣ୍ଟ କରବାରଟା ବିଲକୁଲ ବି ନାଇଁ ଭୁଲବେ। ତ ଦେଖୁନ୍, ଇଟା 10 ଟଙ୍କିଆ ଚେନ୍ ଲକେଟ୍ ଏ, ତାରପରେ ଇନୁ ଝୁଟିଆ ମାନେ ଅଛେ 10-20ର, ତାରପରେ ବଡ଼ ବଡ଼ ପାୟଲ ବି ଆସିଛେ, ଛୋଟିଆ ପାୟଲ ବି ଆସିଛେ। ତାରପରେ ଇଟା ଏଙ୍କଲେଟ୍ ଏ, ଯେନ୍ଟା କି ଦେଖୁନ୍, pink colour stone, green stone, sky stone ହେନ୍ତା ବସିଛେ, ଟିକେ ୟୁନିକ୍ ଅଛେ, ହେଥିଲାଗି ମୁଇଁ, ମାନେ ଆଗରଟା ଯେନ୍ଟା ଅଛେ ତାଠୁ ଟିକେ ୟୁନିକ୍ ଅଛେ, ଏଇଟା ଧରିକିରି ଆସିଛେ। ଆଉ ଏଇଟା କିଛି ଇୟରିଙ୍ଗସ୍ ଅଛେ, ଆହୁରି ବି ବହୁତ ସାରା ସାମାନ ଆସିଛେ, ଯେନ୍ଟା କି ମୁଇଁ ଦୁକାନରେ ଲଗେଇ ସାରିଲିନ ଅଲରେଡ଼ି। ତ ହେଥିରେ ଯେନ୍ଟା କି ରନିଂ ଆଇଟମ୍ ସେଇଟା ଅଛେ, ଆଉ ନା ଦେଖାନ ଆପଣଙ୍କୁ। ଏଇଟା ଆସିଛେ ହେୟାର ବେଲ୍ଟ, ଯେନ୍ଟା କି ଏଛେନକା ଜାନୁଆରୀ 26 ଆସୁଛେ। ତାରପରେ ଅଛେ ଏଇଟା ଇୟରିଙ୍ଗସ୍। ତ ଯାଉଁ ଫିର୍ ଇହାନେ ଦୁକାନ ଆଡ଼େ ଯିମା। ଚୁଡ଼ି ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଆସିଯାଇଛେ, ଆଉ ତାର ଦୁଇ ଚାରି ପେୟାର ବି ନୂଆ ନୂଆଟା ଯାଇ ସାରିଲାନ, ଆଉ ବହୁତଟେ ଅର୍ଡ଼ର ବି ହେଇ ସାରିଲାନ। ଫିର୍ ବି ଦେଖମା ଯାଉ ଚୁଡ଼ି କଲେକ୍ସନ୍, ଚୁଡ଼ି ମାନେ କେନ୍ତା କେନ୍ତାଟା ଆସିଛେ। ଆଉ ଦେଖୁନ୍, ତୋଡ଼ା ଚୁଡ଼ି ଆପଣମାନଙ୍କୁ କାଣା ସେୟାର କରମି, ତୋଡ଼ା ଚୁଡ଼ି ଏନ୍ତା ସବୁ ପିଙ୍କ ଆଉ ଗୋଲ୍ଡେନ୍ ଆଉ ଏନ୍ତା ସବୁ ଆସିଛେ ବୋଲନ୍ତୁ। ଆହୁରି ବି ଅଛେ ଆମର ଘର ଭିତରେ, ଯେନ୍ଟା କି ନୁହେଁ ଫୋଡ଼ା ହୁଏ ତାଲ୍। ଆଉ ଆସିଛେ ଏଟା ଦୁଇ ପଟିଆ ଅଛେ, ଏହାନି ପ୍ଲାଷ୍ଟିକ୍‌ରେ ବି ବହୁତଟେ ନାନୀ ଭଉଣୀ ମାନେ ନେସନ୍। ତ ଏଇଟା ମଝିର ଦୁଇ ପଟିଆ ରେଡ୍ ଅଛି, ଏଇଟା ଚାରି ପଟିଆ ଦେଖୁନ୍, pink, white, golden, mix colour. ତାରପରେ ଏଇଟା ରେଡ୍‌ରେ ଆସିଯାଇଛେ। ଆଉ ଏଇଟା ତ ଜାଣୁଥିବେ, ଏଇଟା ପୁରୁଣା ଆଇଟମ୍ ଏ, ଚାଇନା ଚୁଡ଼ିଆ, ଯେନ୍ଟା କି ଷ୍ଟୋର୍‌ରେ ବି ଆସିଯାଇଛେ। ଏଇଟା ଦୁଇ ପଟିଆ ଚୁଡ଼ିଆ। ତାରପରେ ଅଛି ଇଆଡ଼େ ଚାରି ପଟିଆ, ଦେଖୁନ୍, କଲରଫୁଲ୍ ଚୁଡ଼ି ମାନେ ଆସିଯାଇଛେ, 2 4, 2 6, 2 2ର। ଯେନ୍ଟା ନୂଆ ନୂଆ ଅଛେ ଟିକେ ଟିକେ ସେୟାର କରିଦଉଛେ, କାଁ କରି ବୋଇଲେ ମାମାନୁ କିଛି କରି ବି ନାଇଁ ହେବାର୍ ଇହାଚିନିକା। ଆଉ ଦେଖୁନ୍, ଏଇଟା ଆସିଯାଇଛେ 12 ପଟିଆ ଚୁଡ଼ି, ଯେନ୍ଟା କି ଇହାଚିନିକା ଯେହେତୁ ମ୍ୟାରେଜ୍ ସିଜନ୍ ଏ, ତ ସେଟାକେ ଆଖି ଆଗରେ ରଖିକରି ମତେ ସବୁ ଚୁଡ଼ି କଲେକ୍ସନ୍ ଆନବାର୍କେ ପଡୁଛେ। ଛଅ ପଟିଆ ବି ଏଇଟା ଅଛେ, ଇନୁ ନୂଆ ନୂଆ କିଛି ଅଛେ, କିଛି ପୁରୁଣା ବି ଅଛେ। ତାରପରେ ଦେଖୁନ୍, ମୋର୍ ଚୁଡ଼ି ସେଲ୍‌ରେ ଚୁଡ଼ି ପୁରା ଫୁଲ୍ ହେଇଗଲାନ। ଦୁକାନ ଯେତେବେଲେ ଫୁଲ୍ ହେଇଯାସି ନା, ମନଟା ପୁରା ଗାଦୁଲ ଗାଦୁଲ ହେଇଯାସି। ତ ବହୁତ ଦିନ ପରେ ଭିଡ଼ିଓ କରୁଛେଁ ନା, ମତେ ଟିକେ ଅଲଗା ଅଲଗା ଲାଗିଯାଉଛେ, କାଁ କରି ବୋଇଲେ 20 ଦିନର ବ୍ୟବଧାନ ହେଇଗଲା ପୁରା। ଆଉ ଦେଖୁନ୍, ଇଟା ଯେନ୍ ମୁଇଁ ଲାଖ ପିନ୍ଧିଛେଁ, ସେନ୍ତା ଭଲିଆଟା, କିନ୍ତୁ ଇଟା ଟିକେ ରେଟ୍ ବି କମ୍ ଅଛେ ଆଉ ଟିକେ ତାର୍ ଡିଜାଇନ୍ ବି ଅଲଗା ଅଛେ। ମୋର୍ ଭଲିଆଟା ସମସ୍ତେ ଅର୍ଡ଼ର ଦେଇ, ମାନେ ମାଗୁଛନ୍, କିନ୍ତୁ ମୁଇଁ ଅର୍ଡ଼ର ଦେଇକିରି ଆସିଛେ। ଇଟା ଆସିଯାଇଛେ ଚାର୍ ପଟିଆ, ଯେନ୍ ଟିକେ କଷ୍ଟଲି ପଡ଼ିଯାଉଛେ ଇଟା, ଆଉ ଗ୍ୟାରେଣ୍ଟି ଚୁଡ଼ିଆ, ଆଉ ଏଟା ମଝିର ଚଉଡ଼ା ଚଉଡ଼ା ଚୁଡ଼ି। ତାରପରେ ଦେଖମା ଯାଉ ଆଉ କାଣା ଅଛେ, ଚାର୍ ପଟିଆ ଅଛେ କଲରଫୁଲ୍ ବାଲା। ତାରପରେ ଦେଖୁନ୍, ପୁତୁଲ ମାମାକେ ବାହାରେ ତାର୍ ମା ରଖିଛେ, ଆର୍ ମୁଇଁ ଇଆଡ଼େ ସୁଟିଂ କରି ଚାଲିଛେ। ତାରପରେ ଏଟା ଦୁଇ ପଟିଆ, ମୁଇଁ ଖୁଲିକରି ଦେଖେଇ ବି ନା ପାରବାର୍, ଆଉ ସେ ଆସିଯିବା ବୋଲିକରି। ଫିର୍ ବି ଖୁଲିକରି ଯେତେ ଚେଷ୍ଟା ପାରୁଛେ ଦେଖାମି ଫ୍ରେଣ୍ଡସ୍ ମାନେ, କାଁ କରି ଖୁଲିକରି ଯଦି ଚୁଡ଼ି ନା ଦେଖାମି, ଆପଣମାନେ ଡିଜାଇନ୍ ବି ଜାଣି ନା ପାରନ୍। ଏଟା ଗୋଲ୍ଡେନ୍ ଉପରେ, ଏଛେନକା ଖାଲି ଗୋଲ୍ଡେନ୍‌ର ଚୁଡ଼ି ଜହ ଚଲୁଛେ, ଆଉ ବ୍ଲୁ କଲର୍‌ର, ତାର୍ ମାନେ ଯେନ୍ଟା କି ଭେଲଭେଟ୍ ଚୁଡ଼ି। ମଝିରେ ଗୋଲ୍ଡେନ୍ ଦେଇ ଦଉଛନ୍, ବ୍ଲୁ କଲର୍ ଦଉଛନ୍, ସାଇଡ଼୍‌ରେ ଗୋଲ୍ଡେନ୍ ଦଉଛନ୍, ବୋଇଲେ ଗୋଲ୍ଡେନ୍ ଉପରେ ଇହାଚିନିକା ବେଶୀ ମାର୍ଜିନ୍ ହଉଛି, ମାନେ ସରି, ଗୋଲ୍ଡେନ୍ ମାନେ ବେଶୀ ଚଏସ୍ ରହୁଛେ ସମସ୍ତଙ୍କର। ତାରପରେ ଦେଖୁନ୍, ଏଇଟା ଦୁଇ ପଟିଆ କଲରଫୁଲ୍। ୱାଓ, କେତେ ସୁନ୍ଦର ଲାଗୁଛେ। ମୁଇଁ ଭାବିଲି କି ଯଦି କଲରଫୁଲ୍ କେହି ବି ନାଇଁ ନେବେ, ତ ଆମେ ହେଲେ ଘରେ ପିନ୍ଧମୁ, ବଟ୍ ଇଟା ନେମି ମୁଇଁ ବୋଲିକିରି, କାଁ କରି ବୋଇଲେ ବହୁତ ସୁନ୍ଦର ଡିଜାଇନ୍‌ଟିଏ, ଆଉ ସବୁ ଡ୍ରେସ୍, ସବୁ ଶାଢ଼ୀ ଯେନ୍ଥିରେ ବି ଆପଣ ପିନ୍ଧି ପାରବେ, ଆଉ ଭଲ୍ ଦେଖାଯାଉଛେ ତାର୍ ମାନେ। ତ ଦେଖୁନ୍, ଇଟା ବି ଗୋଲ୍ଡେନ୍, ଗୋଲ୍ଡେନ୍‌ର ଇହାଚିନିକା ବେଶୀ ଯେହେତୁ ଡିମାଣ୍ଡ ରହୁଛେ ଫ୍ରେଣ୍ଡସ୍ ମାନେ, ତ ଗୋଲ୍ଡେନ୍ ଚୁଡ଼ି ଆନବାର୍କେ ବେଶୀ ମନ୍ ବି ଲାଗୁଛେ ଆଉ ଖୁଜା ବି ସେ ଦୁକାନରେ ଲାଗୁଛେ। ଆଉ ଇହାଛେନି ଗୋଲ୍ଡେନ୍ ଚୁଡ଼ି ବହୁତଟେ ଆସିଛେ ଗୁଦାମକେ ବି। ତାର୍ ପରେ ଆସିଛେ ଇଟା ଆଉ ଗୁଟେ କଲର୍ ଚୁଡ଼ି ଦେଖୁନ୍, ଇଟା ବି କଲରଫୁଲ୍ ଏ, କିନ୍ତୁ ଏଥିରେ ମଝିରେ ବଟରଫ୍ଲାଏ ଗୁଟେ ଗୁଟେ ଅଛେ ଆଉ ବଢ଼ିଆ ଷ୍ଟୋନ୍ ସବୁ, ମାନେ ଏତେ ସୁନ୍ଦର ଗର୍ଜିୟସ୍ ଦେଖାଯାଉଛେ। କିନ୍ତୁ ଟିକେ ମନ୍କେ ଖଟକା ଲାଗୁଛେ କି ଇ ଜାଗାରେ ଟିକେ ତାର୍ ମାନେ କଲରଫୁଲ୍ ଟିକେ ପସନ୍ଦ ନାଇଁ କରନ୍। ଗାଁ ଗହଲି ଜାଗା, ଟାଉନ୍ ଜାଗା ହେଲେ ଇ ଚୁଡ଼ି ମାନେ ବହୁତ ଚଲତା। ଇଟା ହଉଛେ ଭେଲଭେଟ୍ର କଲରିଂ ବକ୍ସ ଆସିଛେ, ରେଡ୍ ବକ୍ସ ଆସିଛେ ଆଉ ଗୁଟେ ମେରୁନ୍ କଲର୍ର ବକ୍ସ। ଏନ୍ତା ବକ୍ସ ୱାଇଜ୍ ମୁଇଁ ଆଣିଅଛେ, ଆଉ ଯଦି ଛିଟି ଆନମି ବେଲେ ଜାଗା ନାଇନ ହେତ୍କି ରଖବାର୍କେ। ତାପରେ ଆସିଛେ ଇଟା ଗୋଲ୍ଡେନ୍ର ଚାରପଟିଆ ଚୁଡ଼ି। ତ ଦେଖୁଥିବେ, ଇଆଡ଼େ କୁନ୍ଦନର ଷ୍ଟୋନ୍, ଆର ପଟେ ଷ୍ଟୋନ୍ର ଲାଇନ୍ ଅପ୍, ୱାଓ, ମସ୍ତ ଦିଶୁଛେ। ଆଉ ଏଥିରେ ଗୁଟେ ନା ଦୁଇଟା ପେୟାର ଅଲରେଡ଼ି ଯାଇ ବି ସାରଲାନ। ଭଉଣୀମାନେ ଅର୍ଡ଼ର ବି ଦେଇଥିଲେ, ଗୁଟେ ପେୟାର ଯାଇଛେ, ଦେଖୁନ୍ ତିନ୍ ପେୟାର ଅଛେ। ଆଉ କାଁ କରି ବେଲେ ହେନି ବ୍ଲୁ ଭେଲଭେଟ୍ ସାଙ୍ଗେ ମାନେ କମ୍ବିନେସନ୍ କରୁଛନ୍ ସମସ୍ତେ ଗୋଲ୍ଡେନ୍ର ଚାରପଟିଆ ଆଉ ଗୋଲ୍ଡେନ୍ର ମଝି ଗ୍ଲାସ୍ ବାଲା ମଝିରେ ଦେବାର୍ ଲାଗି, ଆଉ ବହୁତ ସୁନ୍ଦର ବି ସେଟା ଦେଖାଯାଉଛେ। ଆଉ ତ ଦେଖୁନ୍, ସିଆଡ଼େ ପୁତୁଲ ମାମା ଖେଲୁଥାଉ ଦୁଷ୍ଟ। ଯାଉଛେ ହେନି ଷ୍ଟୋର୍ ରୁମ୍ରେ ଆଉ କାଣା କାଣା ଅଛେ ଟିକେ ଦେଖେଇଦେମି। ଚାରପଟିଆ ବିଲକୁଲ ବି ଆପଣମାନଙ୍କୁ ସେୟାର ନା କରେ। ଆଉ ଏଇଟା ଆସିଯାଇଛେ ନେଲ୍ ପଲିସ୍। ମୁଇଁ ତ ସବୁବେଲେ ନେଲ୍ ପଲିସ୍ ଭେରାଇଟି ଭେରାଇଟି ଆନବାର୍କେ ଚେଷ୍ଟା ବି କରସି। ଆଉ ପସନ୍ଦ କରସନ୍ ସମସ୍ତେ, ନେଲ୍ ପଲିସ୍ ଭଲ୍ ବାହାରୁଛେ ବୋଲିକି। ଇଟା ସବୁ 50 ଟଙ୍କିଆ ଚାରପଟିଆ ଅଛେ ଫ୍ରେଣ୍ଡସ୍ ମାନେ। ଆଉ ଇଟା ହଉଛେ 100 ଟଙ୍କିଆଟା। ଇଟା ପୁରୁଣା ଡିଜାଇନ୍ ଟିଆ, ଲେକିନ୍ ଇ ଡିଜାଇନ୍ର ଡିମାଣ୍ଡ ବହୁତ ବଢ଼ିଆ ରହେସି। ତ ମେରୁନ୍ ଆଉ ରେଡ୍ ଉପରେ ଅଛେ। ଇଟା ରେଡ୍ର ଗୁଟେ ଡିଜାଇନ୍ଟେ ଅଛେ, ଯେହେତୁ ହେତେ ଦୁଇ ପଟିଆ ଆସିଯାଇଛେ ବେଲେ ମୁଇଁ ଚାରପଟିଆ ବି ସେଟା ଆଣି ଆସିଛେ। ତ ଦେଖୁନ୍, ଇନୁ ବହୁତ ସାରା ଚୁଡ଼ି ଏନ୍ତା ଗଦା ହେଇଛେ, ଇଟା ବି ମୁଇଁ ସଜେଇକି ରଖି ନା ପାରବାର୍। ଦୁକାନରେ ତ ଦେଖିଲେ ଅଲରେଡ଼ି ପୁରା ଫୁଲ୍ ସାମାନ ହେଇଗଲାନ। ତ ଯେ ଯେନ୍ଟା ମାଗବା, ଯେନ୍ ସାଇଜ୍ ମାଗବା, ଇନୁ ସବୁ ଇଟା ସଜା ହେଇକି ରଖା ହେଇଛେ, ଫିର୍ ଦିଆହେବା। ଛୋଟ ଛୁଆମାନଙ୍କର ଚୁଡ଼ି ବହୁତ ସାରା ଡିଜାଇନ୍ର ଆସିଯାଇଛେ, କିନ୍ତୁ ମୁଇଁ ନେଇକିରି ସେଟା ନୁହେଁ ରଖେ। ତାହେଲେ କାଁ କରି ବେଲେ ସାମାନ ବାର ବାର ପଲଉଛେ, ତାପରେ କାଙ୍ଗେର କେନ୍କେ ଡେମୋ ରହେଲା, କେନ୍କେ ମିଟିଂ ରହେଲା, ସେଟା ପଲେଇ ଯାଉଛେ, ତ ମୁଇଁ ଇଆଡ଼କେ ଧ୍ୟାନ ଦେଇ ନା ପାରବାର୍। ଆଉ ଇଟା ଛୁଆମାନଙ୍କର ଝୁମକା ଚୁଡ଼ି ଆସେ, ଇଟା ତ ବହୁତ ଛୁଆମାନଙ୍କର ସୁନ୍ଦର ସୁନ୍ଦର ଡିଜାଇନ୍ର ଚୁଡ଼ି ଆସିଛେ, ଇଟା ବହୁତ ଜଲ୍ଦି ଲଗାମି ଦୁକାନରେ। ଇଟା ଆପଣମାନଙ୍କର ସେୟାର ନା କରେ ଫ୍ରେଣ୍ଡସ୍ ମାନେ। ତ ଆଉ ଗୁଟେ ଚୁଡ଼ି ଅଛେ, ଦେଖିବେ ଆପଣମାନେ, ବହୁତ ସୁନ୍ଦର ଲାଗୁଛେ, ସେଟା ଲେଡ଼ିଜ୍ ମାନଙ୍କର ବି ପସନ୍ଦ ହଉଛେ। ଇଟା ମୋତିର, ପୁରା ହ୍ୱାଇଟ୍ ମୋତିର ଅଛେ, ପିଙ୍କ କଲର୍ ମୋତି ଅଛେ, ବ୍ଲାକ୍ କଲର୍ ମୋତିର ଅଛେ। ଇ ସାଙ୍ଗେ ବି ଆପଣମାନେ ଭେଲଭେଟ୍ ଚୁଡ଼ିକେ ଆପଣମାନେ ସଜେଇ ପାରବେ, ବହୁତ ସୁନ୍ଦର ଲାଗୁଛେ। ତ ଦେଖୁନ୍, ଦୁକାନ ପୁରା ଏହାନି ଖଚାଖଚ ହେଇଗଲାନ, କାଁ କରି ବେଲେ ଏଟା ମ୍ୟାରେଜ୍ ସିଜନ୍ ଏ ଯେହେତୁ। ଆଉ କାଣା କାଣା ସର୍ଟ ହେଇଗଲା ଯେ ଫେର୍ ଲିଷ୍ଟ ବନୁଛେ, ଯେନ୍ଟା କି ଆମର କପଡ଼ା ସାମାନ ନେଇଯିବାର ଅଛେ। ଶାଢ଼ୀ ଏଥର ବଢ଼ିଆ ବଢ଼ିଆ ନ୍ୟୁ ନ୍ୟୁ କଲେକ୍ସନ୍ ଆସ୍ମା, କାଁ କରି ବେଲେ ଶାଢ଼ୀ ମୋର୍ ପୁରା ସରିଗଲାନ ଦୁକାନରେ। ତ ଦେଖୁନ୍, ଇଟା ଆସିଯାଇଥିଲା ଲିପଷ୍ଟିକ୍ ବି, ଇଟା ଆପଣମାନଙ୍କୁ ଟିକେ ସେୟାର କରିଦଉଛେ। ବଢ଼ିଆ କଲେକ୍ସନ୍ର ଲିପଷ୍ଟିକ୍ ଏ, ଯେନ୍ଟା କି 70 ଟଙ୍କା ପଡ଼ବା ଆପଣଙ୍କୁ। ବହୁତ୍ ସାମାନ ଏନ୍ତା ଆସିଯାଇଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଦେଖେଇ ନା ପାରଲି ଫ୍ରେଣ୍ଡସ୍ ମାନେ, ଦେଖେଇ ନା ପାରବାର୍ ବେଲେ ଏଟା ରବର ମାନେ ଅଛେ। ଆହୁରି ବି ଦେଖୁନ୍ ଫେନ୍ସି ରବର ମାନେ ଆଗୁ ସବୁ ସେୟାର କରି ପାରୁଥିଲି। ପୁତୁଲ ମାମା ଘରେ ଗଲେ ଯାଇକିରି ସବୁ ଜିନିଷ ଫେର୍ ଯେନ୍ଟା ଆସ୍ବା ମାଲ୍ ଆପଣମାନଙ୍କ ସାଙ୍ଗେ ନିଶ୍ଚୟ ସେୟାର କରିମି। ଆଶା କରମି ଫ୍ରେଣ୍ଡସ୍ ମାନେ ଆପଣମାନଙ୍କୁ ଏଇ ଭିଡ଼ିଓଟା ଭଲ୍ ଲାଗିଥିବା। ଏତେ ଦିନ ପରେ ଯେହେତୁ ମୋର୍ ଭିଡ଼ିଓ ସାଙ୍ଗେ ଆପଣମାନଙ୍କର ମୁଲାକାତ ହେଲା, ତ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାର୍କେ କେହି ବି ନା ଭୁଲବ। ଫେର୍ ଗୁଟେ ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍ ଧରିକିରି ଜଲ୍ଦି ଜଲ୍ଦି ଆସବାର୍କେ ଚେଷ୍ଟା କରମି। ଟାଟା।